ହାଇ ଗାଇସ୍, ଆଜିକା ଆମେ ଇଟା ଆମର ଫଟୋ ଏଡିଟିଂ କର୍ମା, ଯେନ୍ଟା କି ଆମର ଅଗଷ୍ଟ ମନ୍ଥ ଲାଗି ସ୍ପେଶାଲ ଫଟୋ ଏଡିଟିଂ କର୍ମା, ଯେନ୍ଟା କି ଆମର AI apps use କରି। ଆଉ ଭିଡ଼ିଓ ମୂଲରୁ ଲାଷ୍ଟ ଦେଖୁନ୍, ଆଉ ଯଦି ଚ୍ୟାନେଲ୍ କେ ଯଦି ପହଲା ଆସିଛନ୍ ବେଲେ ଚ୍ୟାନେଲ୍ କେ ଆମର ସବସ୍କ୍ରାଇବ୍ କରିଥୁନ୍। ହେଲା, ତ ଆପଣ ପ୍ଲେ ଷ୍ଟୋର୍ କେ ଓପନ୍ କରିନେବେ। ଏନେ ମୁଁ ପ୍ଲେ ଷ୍ଟୋର୍ କେ ଓପନ୍ କରିସାରିନ, ଓପନ୍ କରିସାରିଲା ପରେ ଆପଣ ଏଠାରେ ଚାଟ୍ GPT ଲେଖିଦେବେ, ଆଉ ଆପଣଙ୍କର ଆସିଯିବ ଏ ଟାଇପ୍ର। ଆସିଲା ପରେ ଆପଣମାନେ ଇନଷ୍ଟଲ୍ କରିନେବେ ଆମର ଚାଟ୍ GPT apps କେ। ଇନଷ୍ଟଲ୍ କରିସାରିଲା ପରେ ଓପନ୍ କ୍ଲିକ୍ କର୍ମା। କ୍ଲିକ୍ କରିସାରିଲା ପରେ ଆମର ଏ ଟାଇପ୍ର ଇଣ୍ଟରଫେସ୍ ଆସବା। ଏ ଟାଇପ୍ର ଆମର ଇଣ୍ଟରଫେସ୍ ଆସିଲା ପରେ ଆପଣ କାଣା କରିବେ କି ଏଟା କ୍ଲିକ୍ କରିବେ ଫଟୋର ଇମେଜ୍ କେ, ଆଉ ଫଟୋ ଠାନେ କ୍ଲିକ୍ କରିବେ, ଆଉ ଆପଣ ଯେନ୍ ଫଟୋରେ ବନାଲେ ଚାହୁଁଥିବେ ସେ ଫଟୋକେ ଆପଣମାନେ ପହଲା କ୍ଲିକ୍ କରିନେବେ। ସେ ଫଟୋ କ୍ଲିକ୍ କରିନେବେ। ଫଟୋ କ୍ଲିକ୍ କରିସାରିଲା ପରେ ଆପଣ ଇ ଜାଗାରେ କାଣା କରିବେ କି ମୁଇଁ ଆପଣଙ୍କୁ ପ୍ରମ୍ପ୍ଟ ଦେମି, ଯେନ୍ଟା କି ସେଟା ଆପଣମାନେ ଯେ କରି ଇନ ପେଷ୍ଟ କରିବେ। ଯେନ୍ଟା କି ପ୍ରମ୍ପ୍ଟ ବହୁତଟେ ଅଛେ ଆମର ମୋର୍ ଠାନେ, ଏଇଟା ଅଛେ। ଆପଣ ଇ ପ୍ରମ୍ପ୍ଟ ପାଇବାର୍ ଲାଗି ହେଲେ ଆପଣଙ୍କୁ ହ୍ୱାଟ୍ସଆପ୍ ଗ୍ରୁପ୍ ଅଛେ ଆମର, ଜଏନ୍ କରିବେ। ହ୍ୱାଟ୍ସଆପ୍ ଗ୍ରୁପ୍ ଆପଣମାନେ ପାଇପାରବେ ଆମର ପ୍ରମ୍ପ୍ଟ, ନହେଲେ ଆମର ଟେଲିଗ୍ରାମ ଚ୍ୟାନେଲ୍ ପାଇପାରବେ। ଆପଣଙ୍କର ପହଲା ପ୍ରମ୍ପ୍ଟ ଅଛେ ଆମର, ପହଲା ପ୍ରମ୍ପ୍ଟ କେ ଆପଣ କାଣା କରିବେ, ପହଲା ପ୍ରମ୍ପ୍ଟ କେ ଦେଇଦେମା। ଆଉ ଇ ପ୍ରମ୍ପ୍ଟ ମାନକୁ ଏନ୍ତା ସିଲେକ୍ଟ କରିନେମା, ଆଉ ଏଟାକେ କାଟିଦେମା। ଆପଣ ଅନ୍ୟ ପ୍ରମ୍ପ୍ଟରେ ବି ଆପଣ ଏଇ ଟାଇପ୍ର ଫଟୋ ଅନ୍ୟଟା ମାନେ ବନେଇ ପାରବେ, ଯେନ୍ ଆମର ପାଞ୍ଚ ଛଅଟା ଫଟୋ ଆପଣ ମାନେ ବନେଇ ପାରବେ। ଆଉ ଏଇଟା ପରେ ଆମର କାଣା କର୍ମା କି ଏଟାକେ ସିଲେକ୍ଟ ମାରିନେମା। ଏଇଟା ପରେ କରିସାରିଲା ପରେ ଜଷ୍ଟ ଟିକେ ୱେଟ୍ ହେବା, 2-3 ମିନିଟ୍ ନହେଲେ 5 ମିନିଟ୍ ଯାଏ ଲାଗିଯିବା। ତାପରେ ଗେଟିଂ ଷ୍ଟାର୍ଟିଂ ଲେଖବା, ଆଉ ଆପଣଙ୍କର ଫଟୋଟା ରେଡ଼ି ହେଇଯିବା। ଏଇଟା ଆମର ଫଟୋଟା ପ୍ରୋସେସିଂ ଇମେଜ୍ ଆସୁଛେ, ଆଉ ଏଇଟା ପରେ ଆମର ଫଟୋଟା ଏଡିଟ୍ ହେଇଯିବା। ଆଉ ଭିଡ଼ିଓ ଯଦି ଆପଣଙ୍କୁ ଟିକେ ଯଦି ଭଲ ଲାଗିଛେ ବୋଲେ ଲାଇକ୍ କରିଦେବେ, ଆଉ ଯଦି ଚ୍ୟାନେଲ୍ ଯଦି ପହଲା ଆସିଛନ୍ ବୋଲେ ଚ୍ୟାନେଲ୍ କେ ବି ଆମର ସବସ୍କ୍ରାଇବ୍ କରିଦେବେ।